ସମସ୍ତେ ତ ଇ ଟ୍ରେଣ୍ଡିଂ ରିଲ୍ କରୁଛନ୍, ବେଲେ ମୁଇଁ ଟିକେ କିଛି ଅଲଗା କରସି ବୋଲି ଭାବଲି। ଇଟା ହିଁ କଲି, ବାକି ଲାଷ୍ଟରେ ଦେଖିପାରବେ। ମାନେ ଇ ଜିନିଷ୍କେ ମୁଇଁ ୱେଷ୍ଟ ହିଁ ନାଇଁ କରି। ଦେଖ, କେତେ ବଢ଼ିଆ ମସ୍ତ ପୁରା ଏକଦମ୍ ଘୁଲିଗଲା ପାନିରେ। ଆଉ ଯେନ୍ ଗୁଟେ ମାନେ ୱେଭ୍ରେ ହେଲା, ମାନେ ନିଚେ ଗିରଲା ହେ ହଲ୍ଦିଟା, ବହୁତ ହି ବଢ଼ିଆ ଦିଶଲା। ତାପରେ ମୁଇଁ ଇନ ଟିକେ ବ୍ଲାକ୍ ପେପର୍, ଯେନ୍ଟା କି କଲା ମିର୍ଚ, ହଲ୍ଦି ସାଙ୍ଗେ ମିଶିଲେ ତାର ଗୁଣଟା ବହୁତ ମାତ୍ରାରେ ବଢ଼ି ଯାଏସି, ଆଣ୍ଟିସେପ୍ଟିକ୍ ଏ। ଆଉ ଏଟାକେ କାଁ ହେଲା ଯେ ୱେଷ୍ଟ କରମି ବୋଲି ଭାବଲି ଆଉ ପିଇଦେଲି ଏଟାକେ। ଦେଖ, ପୁରା ଘୁଟ ତେଲ୍ ତ ୱେଷ୍ଟ ବି ନାଇଁ ହେଇ ଆର୍ କାମ୍ ବି ଆସିଗଲା। ଏଟା ଗୋଟେ ଦେଖ ପାର୍ସଲ୍ ଆସିଛେ। ତ ମୁଇଁ ତ ପହଲା ଦେଖିନା ଜୁଏଲାରୀ ଗୋଟେ କେନୁ ବକ୍ସ ଆଏଲା ଭାବଲି। ଫେର୍ ଦେଖ, ଏଟା ମଗେଇଛେ କାଣା ଯେ, ବହୁତ ହି ସୁନ୍ଦର ଜିନିଷଟେ। ଖୁବ୍ ଭଲ୍ ହେଇଥିବା। ଖୁଲିକରି ଦେଖୁଛେଁ। ୱାଓ, ଦେଖ, ଇୟରିଙ୍ଗଟେ, ମାନେ ସିଲଭର ତ ନାଇଁ ସେ ଏଟା, ଗୋଲ୍ଡ ବି ନାଇଁ ସେ, ଆଉ ଗୋଟେ କାଣା କହେସନ୍ ଏଟାକେ, ମୁଇଁ ୟାଦ୍ ନି ଆବାର୍ ଇହାଦେ। ଇ ଟାଇପ୍ର ଅଛେ। ଆଉ ଏଟାର ପ୍ରାଇସ୍ ନେଇଛେ 400 ବୋଧେ, ଆରାଉଣ୍ଡ 400, 450, ମାନେ 500 ଭିତରେ ଏକା। ଦେଖ, ପିନ୍ଧି କରି ଦେଖାସି। ଇହାଦେ ତ ବିନା ମେକଅପ୍ରେ ଅଛେ, ଆଉ ସଲୱାରରେ ଆକ୍ଚୁଆଲି ଭଲ୍ ଲାଗ୍ବା। ଆଉ ଦେଖ, ଇ ଟାଇପ୍ର ଅଛେ, ସଲୱାରରେ କି ଶାଢ଼ୀରେ ବି ଭଲ୍ ଲାଗ୍ବା। ଇହାଦେ ତ ମେକଅପ୍ ବି ବିଲକୁଲ ନାଇଁ କରି। ଆଉ ଇୟରିଙ୍ଗ ଟାଇପ୍ର ଅଛି। ଠିକ୍ ଅଛି, ବାଏ ବାଏ। ଆକ୍ଚୁଆଲି ଗୋଟେ ଖୁଲି ଯାଇଥିଲା, ଡ୍ୟାମେଜ୍ ତ ନାଇଁ ଥାଇ, ବାସ୍ ଖୁଲିକିନା ତାର ଇଏରେ, କଭରରେ ରହିଯାଇଥିଲା। ବାଏ। ଭଲ୍ ଲାଗଲେ ଭିଡ଼ିଓଟା ଲାଇକ୍ କରିଦେବେ। ଲିଙ୍କ୍ ଦରକାର ବେଲେ କହବେ, କମେଣ୍ଟ କରବେ, ମୁଇଁ ଦେଇଦେମି। ଆରୁ ଥରେ ଦେଖ, ଦେଖେଇ ଦଉଛେଁ। ହେଲା, ଏନ୍ତା ହିଁ ଲୁକ୍ ଅଛି, ସାଇନିଂ ବି ମସ୍ତ ଅଛି ତାର। ମଗେଇଛେଁ, ବହୁତ ହି ବଢ଼ିଆ ଜିନିଷଟେ, ଘର୍ ଡେକର୍ ଲାଗି ମସ୍ତ ହେବା। ଆଉ ଏଇଟା ମତେ ପଡ଼ଲା 250ରୁ 300 ଭିତରେ ବୋଧେ, ଏକ୍ଜାକ୍ଟ ରେଟ୍ଟା କହି ନାଇଁ ପାରବାର୍। ୱାଓ, ଦେଖ, ଇଭିଲ୍ I ବାଲା। ଘରେ ଲଗାବ ବୋଲେ ଗୋଟେ ପଜିଟିଭ୍ ଭାଇବ୍ ଆସବା। ବେଲ୍ର ବି ମାନେ ଦେଖ, ଏଇଟା କେନ୍ତା ତାର ଧ୍ୱନି ଶୁଭୁଛେ। ଆଉ ଏନ୍ତା ଅଛି ଦେଖ ହାତର ଇଏ, ଆଉ ଲମ୍ବା ଦେଖ ଏତେ ଅଛି ତାର, ମାନେ ମୋର୍ ହାତରେ ମେଜର୍ କରିଦିଅ, ଏତ୍କି ଅଛି, ମିଡ଼ିୟମ୍ ହିଁ ଅଛି, ଭଲ୍ ଲାଗୁଛେ। ଆଉ ଏଟାକେ ମାନେ ଇଏରେ ଉଲାମା ଲାଗୁଛେ। ଦେଖ। ବଢ଼ିଆ ହେଇଛେ ନା? ବାଏ। ଏଇଟା ବି ଗୁଟେ ପାର୍ସଲ୍ ହିଁ ମଗେଇଥିଲି, ଅନବକ୍ସିଂଟା ଆପଣମାନଙ୍କୁ ନାଇଁ ଦେଖେଇନ। ଆଉ ବେଲ୍ ମାନେ ବହୁତ ହି ବଢ଼ିଆ ଲାଗୁଥିଲା। ଦେଖ, ପୁରା ଏକଦମ୍ କମ୍ ରେଟ୍ରେ, 100 ନା 150 ଭିତରେ ହିଁ ପଡ଼ିଛି ଏଇଟା। ଆଉ ଏଇଟା ମିଟିର ଯେନ୍ ବନାଲା ଲେଖେନ୍ ଦିଶଛି, ବାକି ଏଇଟା ମିଟିର ନୁହେଁ ସେ, ପ୍ଲାଷ୍ଟିକ୍ରେ ହିଁ ବନିଛି। ଭିଡ଼ିଓଟା ଯଦି ଭଲ୍ ଲାଗଲା, ଇନଫର୍ମେଟିଭ୍ ବୋଲେ ଲାଇକ୍ଟେ, ଫଲୋଟେ କରିଦେବେ। Thank you.